ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର, ପହେଲା ମୁଖିଆ ଖବର। ଜାତିର ଜନକ ମହାତ୍ମା ଗାନ୍ଧୀ ଆର୍ ଜନନାୟକ ଲାଲ ବାହାଦୁର ଶାସ୍ତ୍ରୀଙ୍କର ଜୟନ୍ତୀଥି ଦେଶବାସୀ ଦେଲେ ଶ୍ରଦ୍ଧାଞ୍ଜଳି। ରାଏଜେ ମଣ୍ଡପମାନକୁ ଆଏଜ୍ ମନାଯାଇଛେ ବିଜୟା ଦଶମୀ। ପଶ୍ଚିମ ଓଡ଼ିଶାର ଜାଗା ଜାଗାନୁ ହେଉଛେ ବଏଲ ଯାତ୍ରା, ରାବଣ ପୋଡ଼ି। ସ୍ୱଦେଶୀ ଦରବ ବ୍ୟବହାର କରବାର୍କେ ମୁଖ୍ୟମନ୍ତ୍ରୀଙ୍କର ଆହ୍ୱାନ। ଆଇଆଇଏମ୍ ସମ୍ବଲପୁରର ସ୍ଥାପନା ଦିବସ ସମାରୋହକେ ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ବଙ୍ଗୋପସାଗରନୁ ଗଭୀର ଅବପାତ ହେଲା ଲଘୁଚାପ, ଆଜି ରାତି ପାର କରବା ପାରାଦୀପ ଗୋପାଳପୁର। ଏଥର ପୂରା ଖବର। ଦେଶର ଦୁହି ମହାଜନନାୟକ ଜାତିର ପିତା ମହାତ୍ମା ଗାନ୍ଧୀ ଆର୍ ଆଘର ପ୍ରଧାନମନ୍ତ୍ରୀ ଲାଲ ବାହାଦୁର ଶାସ୍ତ୍ରୀଙ୍କର ଜୟନ୍ତୀ ଉଧେଁ ଆଏଜ୍ ଦେଶବାସୀ ଶ୍ରଦ୍ଧାଞ୍ଜଳି ଜନେଇଛନ୍। 1869 ମସିହାର ଆଜିର ଦିନେ ଜନ୍ମଗ୍ରହଣ କରିଥିବାର ଅହିଂସାର ପୂଜାରୀ ବାପୁଜୀ ଦେଶକେ ଇଂରେଜ ଶାସନନୁ ମୁକ୍ତ କରିଥିଲେ। ସେନ୍ତା ଆଘର ପ୍ରଧାନମନ୍ତ୍ରୀ ଲାଲ ବାହାଦୁର ଶାସ୍ତ୍ରୀ 1904 ମସିହା ଆଜିର ଦିନେ ଉତ୍ତରପ୍ରଦେଶର ମୁଗଲସରାଇ ଠାନେ ଜନମ ହେଇଥିଲେ। ଛୋଟବେଲୁ ସେ ମହାତ୍ମା ଗାନ୍ଧୀଙ୍କର ଦେଶପ୍ରେମ ଥି ଅନୁପ୍ରାଣିତ ହେଇଥିଲେ। ଦେଶ ସ୍ୱାଧୀନ ହେଲା ଉତରୁ ସେ ରେଲ ମନ୍ତ୍ରୀ ଦାୟିତ୍ୱ ତୁଲେଇଥିଲେ। ତାର ଉତରୁ ଦେଶର 2 ନମ୍ବର ପ୍ରଧାନମନ୍ତ୍ରୀ ହେଇଥିଲେ। ତାଙ୍କର ସ୍ଲୋଗାନ "ଜୟ ଯବାନ, ଜୟ କିଷାନ" ଆଏଜ୍ ଭି ଅମର ହେଇକରି ରହିଛେ। ଇ ଅବସରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ଉପରାଷ୍ଟ୍ରପତି ସି.ପି. ରାଧାକ୍ରିଷ୍ଣନ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି, ଲୋକସଭା ବାଚସ୍ପତି ଓମ୍ ବିର୍ଲାଙ୍କର ସହେତେ ବହୁତ ବିଶିଷ୍ଟ ବ୍ୟକ୍ତି ଦିଲ୍ଲୀର ରାଜଘାଟ ଠାନେ ମହାତ୍ମା ଗାନ୍ଧୀଙ୍କର ସମାଧି ପୀଠନୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ରାଜଘାଟନୁ ଆଏଜ୍ ସର୍ବଧର୍ମ ପ୍ରାର୍ଥନା ସଭା ଆୟୋଜନ କରାଯାଇଥିଲା। ଗାନ୍ଧିଜୀଙ୍କର ନୀତି, ଆଦର୍ଶ, ତ୍ୟାଗ ଆର୍ ସେବାର ମାର୍ଗ ଅନୁସରଣ କଲେ ବିକଶିତ ଭାରତର ସପନ ସାକାର ହେଇପାରବା ବୋଲିକରି ପ୍ରଧାନମନ୍ତ୍ରୀ କହିଛନ୍। ଗାନ୍ଧୀ ଜୟନ୍ତୀ ଅବସରରେ ରାଜ୍ୟ ବିଧାନସଭା ପରିସରନୁ ଆଏଜ୍ ଗୁଟେ ପ୍ରାର୍ଥନା ସଭା ଆୟୋଜନ କରାଯାଇଥିଲା। କାର୍ଯ୍ୟକ୍ରମ ଥି ବାଚସ୍ପତି ସୁରମା ପାଢ଼ୀ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହେତେ ମନ୍ତ୍ରିମଣ୍ଡଳର ବହୁ ସଦସ୍ୟ ଆର୍ ବିଶିଷ୍ଟ ବ୍ୟକ୍ତିମାନେ ଉପସ୍ଥିତ ଥିଲେ। ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ଠାନେ ଜୟନ୍ତୀ ସମାରୋହ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓ ଯୋଗ ଦେଇଥିଲେ। ଇ ଅବସରରେ ଉପଖଣ୍ଡ ଡାକ୍ତରଖାନାନୁ ହେଇଥିବାର ଗାନ୍ଧୀଙ୍କର ପ୍ରତିମୂର୍ତ୍ତି ଥି ଫୁଲମାଲ ଦେବାର ସହେତେ ଡାକ୍ତରଖାନା ପରିସରନୁ ରୋଗୀମାନକୁ ଫଲ୍ ବାଣ୍ଟିଥିଲେ। ବଲାଙ୍ଗୀର ଠାନେ ହେଇଥିବାର ଜିଲ୍ଲାସ୍ତରୀୟ ଜୟନ୍ତୀ ସମାରୋହ ଥି ଜିଲ୍ଲାପାଳ ଗୌରବ ଶିବାଜୀ ଇସଲୱାର ଯୋଗ ଦେଇକରି ଦୁହି ଜନନାୟକଙ୍କୁ ଶ୍ରଦ୍ଧାଞ୍ଜଳି ଦେଇଥିଲେ। ସୁବର୍ଣ୍ଣପୁର ଜିଲ୍ଲାର ଭିନ୍ ଭିନ୍ ଜାଗାନୁ ଗାନ୍ଧୀ ଜୟନ୍ତୀ ଆର୍ ସ୍ୱଚ୍ଛ ଭାରତ ଅଭିଯାନ ଥି ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଥିଲା। ସହରର ଗାନ୍ଧୀ ପଡ଼ିଆନୁ ଥିବାର ମହାତ୍ମା ଗାନ୍ଧୀଙ୍କର ପ୍ରତିମୂର୍ତ୍ତିନୁ ଶ୍ରଦ୍ଧାଞ୍ଜଳି ଦିଆଯିବାର ସହେତେ ସର୍ବଧର୍ମ ପ୍ରାର୍ଥନା ସଭା କରାଯାଇଥିଲା। ଇ ଅବସରେ ସଫେଇ କାର୍ଯ୍ୟକ୍ରମ ଆର୍ ପଦଯାତ୍ରା ଭେଲ୍ ହେଇଥିଲା। ସେନ୍ତା ବରଗଡ଼ ଜିଲ୍ଲା ସଦର ମହକୁମାନୁ ମହାତ୍ମା ଗାନ୍ଧୀ ଆର୍ ଲାଲ ବାହାଦୁର ଶାସ୍ତ୍ରୀଙ୍କର ଜୟନ୍ତୀ ସମାରୋହ ପାଲିତ ହେଇଯାଇଛେ। ସଭାଥି ବହୁତ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇକରି ଦେଶ ଲାଗି ଗାନ୍ଧିଜୀ ଆର୍ ଶାସ୍ତ୍ରୀଜୀଙ୍କର ଅବଦାନ ବାବଦେ ଆଲୋଚନା କରିଥିଲେ। ଦେବଗଡ଼ ଜିଲ୍ଲା ସଂସ୍କୃତି ଭବନ ଠାନେ ହେଇଥିବାର ଗାନ୍ଧୀ ଆର୍ ଶାସ୍ତ୍ରୀ ଜୟନ୍ତୀ ସମାରୋହ ଥି ମୁଖ୍ୟ ଅତିଥି ଭାବେ ଅତିରିକ୍ତ ଜିଲ୍ଲାପାଳ ରିବେକା ବିଲୁଙ୍ଗ ଯୋଗ ଦେଇକରି ଦୁହି ଜନନାୟକଙ୍କୁ ଶ୍ରଦ୍ଧାଞ୍ଜଳି ଜଣାଇଥିଲେ। ଏହି ଅବସରେ ସର୍ବଧର୍ମ ପ୍ରାର୍ଥନା ସଭା ହେଇଥିଲା। ସେନ୍ତା ବୌଦ୍ଧ ଜିଲ୍ଲା ଟାଉନ ହଲ୍ ଠାନେ ଜିଲ୍ଲା ପ୍ରଶାସନ ତରଫୁ ହେଇଥିବାର ଜୟନ୍ତୀ ସମାରୋହ ଥି ଜିଲ୍ଲା ମୁଖ୍ୟ ଉନ୍ନୟନ ଅଧିକାରୀ ପ୍ରଭାସ ଚନ୍ଦ୍ର ଦଣ୍ଡସେନା ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଏହି ଅବସରେ ସର୍ବଧର୍ମ ପ୍ରାର୍ଥନା ସଭା ହେଇଥିଲା। ଦୁର୍ଗତି ନାଶିନୀ ମା ଦୁର୍ଗାଙ୍କର ଆବାହନ ଥି ରାଜ୍ୟର ପୂଜା ମଣ୍ଡପମାନକେ ଆଜ୍ ଦଶମୀ ପୂଜା ରୀତିନୀତି ସହିତ କରାଯାଉଛେ। ପୁରୀ ଶ୍ରୀମନ୍ଦିରନୁ ବିଜୟାଦଶମୀ ଅବସରେ ମହାପ୍ରଭୁ ଭକ୍ତମାନକୁ ସୁନାବେଶ ଥି ଦର୍ଶନ ଦଉଛନ୍। ମହାପ୍ରଭୁମାନକୁ ସୁନା ଅଳଙ୍କାର ଥି ସଜାଯିବାର ସଙ୍ଗେ ଭିନ୍ ଭିନ୍ ଆୟୁଧ ଲାଗି କରାଯାଇଛି। ବିଜୟାଦଶମୀ ଅବସରେ ଆଜ୍ ପୂଜା ମଣ୍ଡପମାନକେ ମା ଦୁର୍ଗାଙ୍କର ଦଶମୀ ପୂଜା ଗାଁନୁ ସହର ତକ୍ ଉଷ୍ନାକି ଆର୍ ଗହଲ ଚହଲ ଥି ପାଲିତ ହେଉଛେ। ଭିନ୍ ଭିନ୍ ଜାଗାନୁ ରାବଣ ପୋଡ଼ି ଆୟୋଜନ ଭେଲ୍ କରାଯାଇଛି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଜ୍ ସମ୍ବଲପୁରନୁ ଭିନ୍ ଭିନ୍ ପୂଜା ମଣ୍ଡପ ଆର୍ ଶକ୍ତିପୀଠମାନକେ ଯାଇକରି ମାଙ୍କର ଦର୍ଶନ କରିଛନ୍। ତାର୍ ଉତରୁ ଜିଲ୍ଲା ମୁଖ୍ୟ ଚିକିତ୍ସାଳୟନୁ ନବଜାତକ ଶିଶୁ କନ୍ୟାମାନକୁ ଦେଖିକରି ସେମାନକୁ କିଟ୍ ପ୍ରଦାନ କରିଛନ୍। ତାର୍ ଉତରୁ ତପସ୍ୱିନୀ ପ୍ରେକ୍ଷାଳୟନୁ ହୋଇଥିବାର କନ୍ୟା ପୂଜନ ଉତ୍ସବ ଥି ଶ୍ରୀ ପ୍ରଧାନ ସାମିଲ ହେଇଛନ୍। ଇ ଅବସରେ ଶ୍ରୀ ପ୍ରଧାନ କହିଛନ୍, ଭାରତର ସଭ୍ୟତାର ମୂଳ ମେରୁଦଣ୍ଡ ହେଲେ ମା ମାନେ, ମହିଳାମାନେ। ବିକାଶ ଫାଉଣ୍ଡେସନ ଟ୍ରଷ୍ଟ ତରଫରୁ ବିଗତ କିଛି ବର୍ଷ ଧରିକି ଯେଉଁ ନବରାତ୍ର ବେଳେ ଯେଉଁ କନ୍ୟା ସନ୍ତାନମାନେ ଜନ୍ମ ହେଉଛନ୍ତି ଆମର ଇନଷ୍ଟିଟ୍ୟୁସନାଲ ବ୍ୟବସ୍ଥାରେ, ତାଙ୍କୁ ପୂଜା କରିବାର ଏଇଟା ଗୋଟେ ଅବସର, ତାଙ୍କୁ ସମ୍ମାନିତ କରିବାର ମୋତେ ଆଜି ଦ୍ୱିତୀୟ ଥର ସୌଭାଗ୍ୟ ମିଳିଲା। ମୁଁ ସମ୍ବଲପୁର ଜିଲ୍ଲା ହେଡ଼କ୍ୱାର୍ଟରରେ ପାଖାପାଖି 26 ଜଣ କନ୍ୟା ରତ୍ନଙ୍କୁ ପୂଜା କରିବାର ମୁଁ ଅବସର ପାଇଲି। ଆଜି ଜିଲ୍ଲାରେ ବିକାଶ ଫାଉଣ୍ଡେସନ ତରଫରୁ 116 କନ୍ୟା ରତ୍ନ, ଯେଉଁମାନଙ୍କର ଜନ୍ମ ନବରାତ୍ରରେ ହିଁ କାଳଖଣ୍ଡରେ ହେଇଛି, ଆଜି ପର୍ଯ୍ୟନ୍ତ ତାଙ୍କୁ ସମ୍ମାନିତ କରିବାର ଏଟା ଅବସର। ଏଇଟା ଗୋଟେ ଭଲ କାମ, ପବିତ୍ର କାମ। ସମ୍ବଲପୁର ମହାନଦୀ ଦଳେଇପଡ଼ା ଘାଟ ଆର୍ ମନ୍ଦଲିଆ ପଡ଼ିଆନୁ ଆଏଜ୍ ରାବଣ ପୋଡ଼ି ଉତ୍ସବ ହେଉଛି। ଦଶହରା ପରବ ଅବସରେ ଗଲା କାଏଲ୍ ରାତି ନୂଆପଡ଼ା ଜିଲ୍ଲାର ଖଡ଼ିଆଲନୁ ଯୁଡ଼ା ବଏଲ ଯାତ୍ରା ହେଇଥିଲା। 204 ବଛର ପୁରୁନା ଇ ବଏଲ ଯାତ୍ରାଥି ମା ରକ୍ତାମ୍ବରୀ ଆର୍ ମା ସମଲେଶ୍ୱରୀଙ୍କର ଛତର ବାହାରିଥିଲା। ବୌଦ୍ଧ ଜିଲ୍ଲାନୁ ପୂଜା ମଣ୍ଡପମାନକୁ ଦୁର୍ଗା ସ୍ତବ ପାଠ ସଙ୍ଗେ ପୂଜା ଚାଲିଛେ। ମାଲିସାହି ମଣ୍ଡପର ନବରାତ୍ର ପୂଜା ମଣ୍ଡପନୁ ବାହାରିକିରି ଦୁର୍ଗାଙ୍କର ଶୋଭାଯାତ୍ରା ସହର ପରିକ୍ରମା କରିଛେ। ସେନ୍ତା ବୌଦ୍ଧର ଅଧିଷ୍ଠାତ୍ରୀ ଦେବୀ ମା ଭୈରବୀଙ୍କର ପୀଠନୁ ଭିଲ୍ ଗୁପ୍ତ ପୂଜା ଉତରୁ ଭକ୍ତମାନେ ଦର୍ଶନ କରିଛନ୍। ବରଗଡ଼ ଜିଲ୍ଲାର ସୋହେଲା ଦଶହରା ମହୋତ୍ସବଥି ଆଏଜ୍ ଉପରବେଲା ରାବଣ ପୋଡ଼ି କାର୍ଯ୍ୟକ୍ରମ ହେଇଛେ। ହେଥି ସୋହେଲାର ଆଖର ପାଖର ଇଲାକାନୁ ହଜାର ହଜାର ଲୋକ୍ ସାମିଲ ହେଇଥିଲେ। ଜିଲ୍ଲାର ଗାଁନୁ ସହର ତକ୍ ପୂଜା ମଣ୍ଡପମାନକେ ଆଏଜ୍ ମା ଦୁର୍ଗାଙ୍କର ଦଶମୀ ପୂଜା ସହେଦେ ରାବଣ ପୋଡ଼ି ଉତ୍ସବ ଚାଲିଛେ। ସୁବର୍ଣ୍ଣପୁର ଜିଲ୍ଲାନୁ ଶତାଧିକ ମଣ୍ଡପଥି ଦେବୀଙ୍କର ପୂଜା କରାଯାଉଛେ। ଆଏଜ୍ ମଣ୍ଡପମାନକୁ ଅପରାଜିତା ପୂଜା ହେଇଛେ। ଜିଲ୍ଲାର ଖୁବଟେ ଜାଗାନୁ ରାବଣ ପୋଡ଼ି କରାଯାଉଛେ। ଦେବଗଡ଼ ଜିଲ୍ଲା ସଦର ମହକୁମା ସହେତେ ରିଆମାଳ, ବାରକୋଟ ଆର୍ ତିଲେଇବଣି ବ୍ଲକ ଇଲାକାନୁ ମଣ୍ଡପମାନକୁ ବିଜୟା ଦଶମୀ ପୂଜା ସହେତେ ରାବଣ ପୋଡ଼ି ହେଉଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଗାନ୍ଧୀ ଆଉ ଶାସ୍ତ୍ରୀ ଜୟନ୍ତୀ ଅବସରେ ସ୍ୱଦେଶୀ ଦରବ ଘିନବାର୍କେ ଆର୍ ବ୍ୟବହାର କରବାକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆହ୍ୱାନ ଦେଇଛନ୍। ମୁଖ୍ୟମନ୍ତ୍ରୀ କହିଛନ୍, ଗାନ୍ଧୀଜୀ, ଶାସ୍ତ୍ରୀଜୀ ଆର୍ ଦୀନଦୟାଲ ଉପାଧ୍ୟାୟଙ୍କର ଚିନ୍ତାଧାରା ଗରିବ କଲ୍ୟାଣ ସହେତେ ଆତ୍ମନିର୍ଭର ଭାରତର ମାର୍ଗଦର୍ଶକ ଆଏ। ତାଙ୍କର ଚିନ୍ତାଧାରାଥି ଆଗକେ ବଢ଼ିକରି ବିକଶିତ ଓଡ଼ିଶା ଆର୍ ବିକଶିତ ଭାରତ ଲକ୍ଷ୍ୟ ହାସଲ କରାଯାଇ ପାରବା। ଏଥିର୍ ଲାଗି ସ୍ୱଦେଶୀ ଦରବର ବ୍ୟବହାର ବଢ଼ାବାର ଲାଗି ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ଆଇଆଇଏମ୍ ସମ୍ବଲପୁରର 11 ନମ୍ବର ପ୍ରତିଷ୍ଠା ଦିବସ ଆଏଜ୍ ପାଲିତ ହେଇଯାଇଛି। ରଙ୍ଗବତୀ ମଞ୍ଚନୁ ହେଇଥିବାର ସମାରୋହକେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଉଦ୍ଘାଟନ କରିକରି କହିଛନ୍, 11 ବଛରର ଯାତ୍ରାଥି ଆଇଆଇଏମ୍ ସମ୍ବଲପୁର ଆଏଜ୍ ସଫଳତାର ଶିଘାକେ ପହଞ୍ଚିଛେ। ଇହାଦେ ଆଇଆଇଏମ୍ ସମ୍ବଲପୁର ଦେଶର ସର୍ବଶ୍ରେଷ୍ଠ ଆଇଆଇଏମ୍ ହେଇପାରିଛେ। ଇନ ଛାତ୍ରୀ ସଂଖ୍ୟା 70%ନୁ ଏତ୍କା ରହେବାରଟା ଗୁଟେ ଗୁରୁତ୍ୱପୂର୍ଣ୍ଣ ବିଷୟ ଆଏ ବୋଲିକରି ଶ୍ରୀ ପ୍ରଧାନ କହିଛନ୍। କେନ୍ଦ୍ର ସରକାର ସେବା ଆର୍ ସୁଶାସନ ଆର୍ ଜନସେବା ଆର୍ ସୁଶାସନ ମନ୍ତ୍ରଥି ପରିଚାଲିତ ହେଇକରି ସାଧାରଣ ଲୋକର କଲ୍ୟାଣ ଲାଗି ଭିନ୍ ଭିନ୍ ପଦକ୍ଷେପ ନେଉଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି ସରକାର ପରିବର୍ତ୍ତନ ଆର୍ ପ୍ରଗତିର ଶାସନ ବ୍ୟବସ୍ଥା ଆନବାର୍ ଲାଗି ସବୁବେଲେ ଚେଷ୍ଟା କରୁଛନ୍। ଆମର୍ ଖାସ୍ ଧାରାବାହିକ ସେବା ପର୍ବଥି ଆଏଜ୍ ଜାନ୍ମା ନକ୍ସଲ ମୁକ୍ତ ଭାରତ ଗଠନ ଲାଗି କେନ୍ଦ୍ର ସରକାର ନେଇଥିବାର ପଦକ୍ଷେପ ବାବଦେ। ଗଲା 11 ବଛର ଭିତରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱାଧୀନ ସରକାର ବାମପନ୍ଥୀ ଉଗ୍ରବାଦ ବିରୁଦ୍ଧି ଶୂନ୍ୟ ସହନଶୀଳତା ନୀତି ଅପନେଇଛନ୍। ସରକାରୀ ଯୋଜନାମାନକେ 100% କାର୍ଯ୍ୟାନ୍ୱୟନ ସହେତେ ଉଗ୍ରବାଦ ପ୍ରଭାବିତ ଇଲାକାମାନକେ ବିକାଶ ଲାଗି ପଦକ୍ଷେପ ନଉଛନ୍। ଗଲା ମାସେ ସ୍ୱାଧୀନତା ଦିବସ ଭାଷଣଥି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍, ନକ୍ସଲ ଆଉ ମାଓବାଦ ଲାଗି ଲାଲ କରିଡର ଭାବେ ପରିଚିତ ଥିବା ଇଲାକାମାନେ ଇହାଦେ ସବୁଜ ବିକାଶର କରିଡର ହେଇପାରିଛନ୍। हमारे लिए गर्व की बात है, भारत के नक्शे में जिन क्षेत्रों को लहूलुहान कर दिया गया था, लाल रंग से रंग दिया गया था, हमने वहां संविधान, कानून और विकास का तिरंगा फहरा दिया है। इन जनजातीय क्षेत्रों को नक्सल से मुक्त कर करके, जनजातीय परिवार के नौजवानों की जिंदगी बचा करके हमने भगवान बिरसा मुंडा को एक सच्ची श्रद्धांजलि दी है। ବାମପନ୍ଥୀ ଉଗ୍ରବାଦ ଆହ୍ୱାନର ମୁକାବିଲା ଲାଗି ସରକାର ଦୁଇଟା ମୁଖ୍ୟ ନୀତି କାର୍ଯ୍ୟକାରୀ କରିଛନ୍। ହିଂସା ଆୟତ୍ତ କରବାର୍ ଲାଗି ନକ୍ସଲ ପ୍ରଭାବିତ ଇଲାକାନ ଆଇନ ଶୃଙ୍ଖଳା ସ୍ଥିତିକେ କଡ଼ାକଡ଼ି କରବାର୍ ଆର୍ ସେହି ଇଲାକାନ ବିକାଶକେ ପୁନଃ କାର୍ଯ୍ୟକ୍ଷମ କରବାରଟା। ନକ୍ସଲ ପ୍ରଭାବିତ ଇଲାକାର ବିକାଶ ଲାଗି ବଜେଟ ବ୍ୟବସ୍ଥା 300% ବଢ଼ାଯାଇଛି। ଇହାଦେ ଦେଶେ ନକ୍ସଲ ହିଂସା ବହୁତ କମିଛେ। ଆଏବା ବଛର ମାର୍ଚ୍ଚ 31 ତାରିଖ ତକ୍ ଭାରତକେ ନକ୍ସଲ ମୁକ୍ତ କରବାର୍ ଲାଗି କେନ୍ଦ୍ର ସରକାର ଲକ୍ଷ୍ୟ ରଖିଛନ୍। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ବିସ୍ମିତା ପ୍ରଧାନ। ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗରନୁ ହେଇଥିବାର ଘୂର୍ଣ୍ଣିବଳୟ ଆଏଜ୍ ଗଭୀର ଅବପାତର ରୂପ ନେଇଛେ। ଇଟା ଉତ୍ତର ଉତ୍ତର ପଶ୍ଚିମ ଦିଗକେ ଯାଉଛେ। ଆଏଜ୍ ରାତି ଇଟା ପାରାଦୀପ ଆର୍ ଗୋପାଳପୁର ହେଇକରି ପାର କରବା। ଇତାର ପ୍ରଭାବଥି ଆଏଜ୍ ଆର୍ ଆଏବା କାଏଲ୍ ରାଏଜର ଭିନ୍ ଭିନ୍ ଜାଗାନୁ ଜବର ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ସିଆଡ଼େ ହୀରାକୁଦ ଜଳଭଣ୍ଡାରନୁ ନଅଟା ଗେଟ୍ ଦେଇକରି ପାଏନ୍ ଛଡ଼ା ଯାଉଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଜାତିର ଜନକ ମହାତ୍ମା ଗାନ୍ଧୀ ଆର୍ ଜନନାୟକ ଲାଲ ବାହାଦୁର ଶାସ୍ତ୍ରୀଙ୍କର ଜୟନ୍ତୀଥି ଦେଶବାସୀ ଦେଲେ ଶ୍ରଦ୍ଧାଞ୍ଜଳି। ରାଏଜେ ମଣ୍ଡପମାନକୁ ଆଏଜ୍ ମନାଯାଉଛେ ବିଜୟା ଦଶମୀ। ପଶ୍ଚିମ ଓଡ଼ିଶାର ଜାଗା ଜାଗା ହେଉଛେ ବଏଲ ଯାତ୍ରା ଆର୍ ରାବଣ ପୋଡ଼ି। ସ୍ୱଦେଶୀ ଦରବ ବ୍ୟବହାର କରବାର୍କେ ମୁଖ୍ୟମନ୍ତ୍ରୀଙ୍କର ଆହ୍ୱାନ। ଆଇଆଇଏମ୍ ସମ୍ବଲପୁରର ଥାପନା ଦିବସ ସମାରୋହକେ ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ବଙ୍ଗୋପସାଗରନୁ ଗଭୀର ଅବପାତର ରୂପ ନେଲା ଲଘୁଚାପ, ଆଏଜ୍ ରାତି ପାର କରବା ପାରାଦୀପ ଗୋପାଳପୁର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।